ଜୁହାର, ମୁଇଁ ପିଙ୍କି ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ନୂଆ ୟୁଟ୍ୟୁବ୍ ଚ୍ୟାନେଲ୍ LP Sambalpuri ବ୍ଲଗ୍‌କେ। ଆପଣମାନେ ଯଦି ମୋର୍ ଚ୍ୟାନେଲ୍‌ରେ କେହି ନୂଆ ଅଛ ବେଲେ ପ୍ଲିଜ୍ ସବସ୍କ୍ରାଇବ୍‌ଟେ କରବ, ଆଉ ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍‌ଟେ କରବ। ଇଟା ଆମେ ଥିଲୁଁ ସିନ୍ଦୁରପଙ୍କ ଛକ୍‌ରେ, ତ ଇଟା ହାଏ କହୁଥିଲେ, ଆଉ ଇଟା ଦେଖଉଥିଲୁଁ ଛକ୍ ପୁରା। 4 ବଜେ ଇଟା ଚାଲି ଯାଏସୁଁ, ସବୁଦିନ ଆମେ ଚାଲି ଯାଏସୁଁ। ବୋଲେ ଛକ୍‌ଟା କିନି ଇଟା ଛିନା ଥିଲା, କେହେ ବି ନାଇଁ ଥାଇ। ଗୁଟେ ଗୁଟେ ଖାଲି ଦୁକାନ୍ ମାନେ ଖୁଲୁଥିଲେ ହେ ଟାଇମ୍‌କେ, ଯାହାର ଯେନ୍ତା କାମ୍ ଥିବା 4 ବଜେନୁ ଖୁଲୁଥିବେ। ବୋଲେ ଇଟା ତେହେରେ ଆମେ ଟିକେ ଦେଖେଇଦେଲୁଁ ଛକ୍, ଦେଖ କେହେ ବି ନାଇଁନ, ଛିନା ହେଇଛେ ପୁରା ଛକ୍, ସବୁଆଡ଼େ କିନ୍ଦ୍ରି କିନ୍ଦ୍ରି ଦେଖେଇ ଦଉଛନ୍। ଆଉ ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବ, ମୋର୍ ଭିଡ଼ିଓକେ ଲାଇକ୍ କରବ। ଆଉ ଦେଖ, ଏଟା ଛକେ କେହେ ନାଇଁନ, ଏଟା ଗାଡ଼ି ଗୁଟେ ଥିଲା ସାୟଦ୍। ଆଉ ଛକ୍ ପୁରା ଖାଲି ହେଇଛେ। ଆଉ ଆମେ ସବୁଦିନ ଏଟା ଯାଏସୁଁ ଚାଲି, ଆଜ୍ ଖାଲି ନାଇଁ ଯାଇ। ଛକ୍ ଇଟା ଦେଖେଇ ଦୁଖା ସାରଲୁଁ। ଦେଖ ସିନ୍ଦୁରପଙ୍କ ଛକ୍, କେତେ ଥର କହୁଛ ନାଇଁ ବଲବ, ଦେଖ ଟିକେ ଭଲସେ। ଆଉ ଛକ୍ ଇଟା ବୁଲି ବୁଲା ସାରି କରି, ସବୁଦିନ ଆମେ ଚାଲି ଯାଏସୁଁ ଇଟା, ବୋଲେ ବୁଲି ବୁଲା ସାରି କରି ଇଟା ଆମେ ତେହେରେ ଏଛିନି ଘରକେ ଯିମୁ। ଖାଲି ଛକ୍‌ଟା କେହେ ନାଇଁନ, ନହେଲେ ଇନ କେତେ ଭିଡ଼୍, ବହୁତ ଭିଡ଼୍ ହେସନ୍ ସବୁ। ସମସ୍ତଙ୍କୁ ଜୁହାର। ସମ୍ବଲପୁରୀ blog, LP Sambalpuri blog. ବହୁତ ବଢ଼ିଆ ଦିଶୁଥିଲା ଇ ସକାଲର ନଜାରା ହେନ। ଏଟା କୁଆଁରୀ ବଲସନ୍ ବେଲେ କିନି ପୁରା ସକାଲ ପାଉଥିଲା। ସୂର୍ଯ୍ୟ ବି ନାଇଁ ଦିଶୁଥାଇ, ପୁରା ବହୁତ ସୁନ୍ଦର ଦିଶୁଥିଲା, ପୁରା ବହୁତ ବଢ଼ିଆ ଦିଶୁଥିଲା। ହେତେବେଲେ ଭିଡ଼ିଓ ଟିକେ ବନାଲି। ଇଟା ଇନ ତ କେତେ ମସ୍ତ ପୁରା ସବୁଆଡ଼େ ଧାନ୍ ଚାଷ୍ କରିଦେଇଛନ୍। ଆଉ ଦେଖ କୁଆଁରୀ, ଇଟା କୁଆଁରୀ ବଲସନ୍, ପୁରା ପଥର୍ କେତେଟି ପୁରା, ଇଟା ପୁରା ପଥର୍ ମାନେ କୁଡ଼ିଛନ୍ ବହୁତଟି, ପୁରା ବହୁତ ଗାଢ଼ ଥିଲା ଇଟା। ଇ ଜାଗାରେ ଆଘ ବହୁତଟି ପୁରା ପାଏନ୍ ଭରି ହେଇକରି ଥିଲା, ପୁରା ପେକିନ୍ ଥିଲା। ଏଛିନି ଇଟା ନାଇଁନ ଟିକେ ବି ପାଏନ୍, ଏନ୍ତା କରିନେଇଛନ୍। ଇଟା ଦେଖ ଭିଡ଼ିଓ, ପଥର୍ ସବୁ କୁଡ଼ି କୁଡ଼ି ନେଇ ଯାଇଛନ୍, ଆଉ କିଛି ନାଇଁନ। ଇଟା ତାର୍ ମାନେ ପଥର୍ ଏରିଆ ଏଇଟା। ସବୁ ଇନ ବ୍ଲାଷ୍ଟ କରସନ୍ ପଥର୍ ମାନେ, ଆଉ ପଥର୍ ବାହାର୍ କରି କରି ନେଇ ଯାଏସନ୍। ଦେଖାମି, ଆରେ ଫାଲେ ଫେର୍ ଗୁଟେ ଅଛି, ଆଉ ଇ ଫାଲେ ଗୁଟେ ଅଛି, ଏଟା ମଝିରେ ରାସ୍ତା ଅଛି। ବୋଲେ ଇ ବାଟୁ ଆମେ ଯାଏସୁଁ ଛକ୍‌କେ, ଛକ୍ ଦି କରି କିନ୍ଦ୍ରି କରି ତାର୍ ମାନେ ଆମେ ଇ ରାସ୍ତାରେ ଆସିକରି ଆମର୍ ଘରକେ ଯାଏସୁଁ। ଇଟା ଗୁଟେ ଅଛେ, ଇଆଡ଼େ ଗୁଟେ ଅଛେ, ଆଉ ଇଆଡ଼େ ଫେର୍ ଗୁଟେ ଅଛି। ଦେଖ, ଦୁହି ଆଡ଼େ ଅଛି ଇଟା। ପଥର୍ ମାନେ କୁଡ଼ି କୁଡ଼ି ନେଇଯାଇଛନ୍। ପାଏନ୍ ଥିଲା ଇନ, ପାଏନ୍ ଏଛିନି ନାଇଁନ ଫିଲହାଲ୍ ପାଏନ୍। ଦେଖ, ଇଟା ଏନ୍ତା କିଛି ଦିଶୁଛେ। ସେ ଆଡ଼ୁ କରି ହେଟା ରାସ୍ତା ଅଛେ, ଲେକିନ୍ ପୁରା ବହୁତ ଗାଢ଼ ଅଛେ। ଯେ ଦେଖବା ସାମ୍ନାନ ସେ ଜାନବା, ଭିଡ଼ିଓରେ ସାୟଦ୍ କମ୍ ଦିଶୁଛେ, ଲେକିନ୍ ପୁରା ବହୁତ ଗାଢ଼ ଅଛେ ଇଟା ପୁରା। ଆର୍ ପାଏନ୍‌ର କଲର୍ ଦେଖ, ପାଏନ୍‌ର କଲର୍ କେନ୍ତା ହେଇଯାଇଛେ, ପଥରର ପାଏନ୍ ସାୟଦ୍। ତ ଇଟା ମୁଇଁ ଟିକେ ମୋର୍ ଚେହେରା ଦେଖିଦେଲି ସକାଲୁ ସକାଲୁ କେନ୍ତା ଦିଶୁଛେ ବୋଲି। ତ ଇଟା ଟିକେ ଦେଖିଦିଅ, ଦେଖି ଦଉଛେଁ। ଇଟା ଆମର୍ ଘର୍ ଆଡ଼େ, ଇ ରାସ୍ତାଟା ଆମର୍ ଘର୍ ଆଡ଼କେ ବି ଯାଏସି। ଆଉ ଦେଖ, ଘରକେ ଆସୁନ୍ ସାର୍, ଇଟା ମତେ ସ୍ୱାଗତ କରୁଛନ୍। ତାପନେ ମୁଇଁ ବାହାରେ ଥିଲି, ଇଟା କହୁଛନ୍, ଆଉ ହାଇ କହ, ଏନ୍ତା କର ବୋଲି। ତ ଇଟା ଘରକେ ଆସିଗଲୁଁ। ଚାଲ ଦେଖବ ଆମର୍ ବାବୁମାନେ କେନ୍ତା ଶୁଇଛନ୍ ଯେ। ବେଲେ ଇଟା ଆସ୍ଲୁଁ ଏଛିନି ଘରକେ, ଆଉ ଦୁହି ପିଲା ଆମର୍ ଶୁଇଛନ୍। ତ ସାଦେ ଏଟା ଶୁଇଛନ୍ ଦୁହି ଛୁଆ, କେନ୍ତା ଶୁଇଛନ୍ ଦେଖ। ଆମେ ପଲେଇ ଯାଇଥିସୁଁ 5, 5:30 ସାୟଦ୍। ଇଟା ମୁଇଁ ଭାତ୍ ବସେଇଥିଲି ଆସୁନ୍ ସାର୍। ସକାଲୁ ସକାଲୁ ତ ଆମର୍ ରନ୍ଧାବଢ଼ା ଷ୍ଟାର୍ଟ ହେଇଯାଉଛେ, ସବୁଦିନ ଇଟା ହେସି ଏନ୍ତା। ଖାସ୍ ଇ ତାକର୍ ଲାଗି, କାମ୍ ଯାଏସନ୍ ସକାଲୁ, ବେଲେ ହେଥିର୍ ଲାଗି ମତେ ସକାଲୁ ଡେଲି ରାନ୍ଧବାର୍କେ ପଡ଼୍ସି। କାଁ କର୍ମି କହ, ସକାଲୁ ରାନ୍ଧି ଦେସି ବେଲେ ସୁବିଧା ବି ହେସି, ବାବୁ ଛୁଆ ପଢ଼ି ଯାଏସି ସକାଲୁ, ସେ ବି ତ ଖାଇକରି ଯିବା ନା 10 ବଜେ, 9:30 ବଜେ ତକ୍, ବେଲେ ରାନ୍ଧି ନେସି ସକାଲୁ ସବୁ। ଇଟା ମୁଇଁ କାଟୁଥିଲି ବନ୍ଧାକୁବି, ଆଉ ଆମର୍ ସାନ୍ ବାବୁ ଉଠି ପଡ଼ଲା ଆଉ ମୋର୍ ନିକେ ଆସିକରି ମତେ ପାପୁ କର୍ କହେଲା, ବେଲେ ମୁଇଁ ପାପୁ କରଲି, ଆଉ ଇଟା ଧରିଦେଲି। ମତେ କିଛି କାମ୍ ହିଁ କରି ନାଇଁ ଦିଏ। ଉଠୁନ୍ ସାର୍ ତାର୍ ମାନେ ସେ ମତେ ତାହାକେ ତାର୍ ମାନେ ଦରକାର୍। ସେ ଉଠୁନ୍ ସାର୍ ମୋର୍ ନିକେ ଆସିକରି ଏନ୍ତା ଘାଏ ତକ୍, ତାର୍ ମନ୍ ଟିକେ ଶାନ୍ତି ହେବାର୍ ତକ୍ ସେ ମନ ବସିଥିସି। ଆଉ ଇଟା ଆମର୍ ବଡ଼୍ ବାବୁ ଶୁଇଛେ ତାଏଲ୍ ନୁହେଁ ଉଠେ। ଆଉ ଇଟା ଦେଖଉଛନ୍ ଭିଡିଓରେ, ହାଦେ ବିଲକୁଲ ଉତରିବାର୍ ନାଇଁ। ମନ ଟିକେ ଗେଲ ହେସି ଆମର୍ ସାନ୍ ବାବୁ। ଇଟା ବନ୍ଧାକୁବି ତରକାରୀ କରମି ବୋଲି ଭାବୁଛେଁ ଆଜକା। ତ ଇଟା କଢ଼େଇ ବସେଇ ଦେଇଛେଁ, ତେଲ୍ ଟିକେ ଦେଇ ଦେଇଛେଁ, ସୁରଷୋ ଟିକେ ଦେଇ ଦେଇଛେଁ। ବନ୍ଧାକୁବି ଇଟା କାଟିଥିଲି, ଲାଉ ଆଉ ବନ୍ଧାକୁବି ଆଉ ଆଲୁ, ବେଲେ ଇଟା ଦେଇଦେଲି। ଇଟା ଭାଜ୍ମି ଟିକେ, ସିଝେଇ କରି କରମି ବୋଲି ଭାବଲି ଯେ ଲେଟ୍ ହେବା କାଏଁ ବୋଇଲି, 7:30 ତକ୍ କାମ୍ ଯିମି ଧରି କରି ବୋଇଲି, ବେଲେ ଲେଟ୍ ହେବା କାଏଁ ବୋଲି ଇଟା ମୁଇଁ ତାର୍ ମାନେ ଏନ୍ତା ରାନ୍ଧିଦେଲି। ଭାଜି ଭାଜି ରାନ୍ଧଲେ ବି ଭଲ୍ ଲାଗ୍ସି, କରି ଦେଖିବେ ଦିନେ ଟ୍ରାଏ। ପ୍ଲିଜ୍ ମୋର୍ ଚ୍ୟାନେଲ୍ରେ କେହି ଅଛ ବେଲେ ସବସ୍କ୍ରାଇବ୍ କରିଦେବ, ଆଉ ଭିଡିଓଟା ଭଲ୍ ଲାଗ୍ବା ବେଲେ ଲାଇକ୍ ଟିକେ କରିଦେବ, ତମର୍ ସପୋର୍ଟର ବହୁତ ଦରକାର୍ ଆଏ। ଆଉ ଦେଖ ଭିଡିଓଟା, ଏନ୍ତା ରାନ୍ଧିଲି ମୁଇଁ, ବନ୍ଧା ତରକାରୀ ଖାଲି ରାନ୍ଧିଥିଲି ସକାଲେ। ତ ଇଟା ତରକାରୀ ଭାଜ୍ଲି ଭାଜ୍ଲି ଆଉ ମସଲା ଟିକେ ବାଟି ଆନ୍ଲି। ଆଉ ଇଟା ଦେଇଛେଁ, ହଲ୍ଦି ନାଇଁ ବାଟିଥାଇ, ହଲ୍ଦି ଫେର୍ ଟିକେ ଦେଇଦେଲି। ଆଉ ଇଟା ଘାଣ୍ଟି ଘୁଣ୍ଟା ଦେମି ଏଛିନି। ତରକାରୀ ମୋର୍ ଇଟା ଦେଖ, କିଛି ଏନ୍ତା ଦିଶୁଛେ ଘାଣ୍ଟି ଦେଲା ପରେ। ଆଉ ଇଟା ବାବୁ ଛୁଆ ବେଲା ମତେ ଦେଖା ଭିଡିଓ, ମତେ ଦେଖା ଭିଡିଓ ବୋଇଲା ବେଲେ ଇଟା ତାହାକେ ଦେଖଉଥିଲି ଟିକେ। ଦେଖ ମୋର୍ ତରକାରୀ, ଇଟା ଟିକେ ପାଏନ୍ ଦେଇଦେମି ବେଲେ ସିଝବା। ତାର୍ ଭାଜ୍ଲି ଆଉ ମସଲା ଦେଇକରି ପାଏନ୍ ଟିକେ ଦେଇଦେଲେ କେନ ସିଝବା। ଲାଉ ଆଉ ଆଲୁ ଫିର୍ ମିଶେଇଛେ ବେଲେ ଇଟା ସିଝାବାର୍ ଲାଗି ଛାଡ଼ିଦେଲି। ସିଝବା ଇଟା ଏଛିନି। ହଁ, ତ ଇଟା ମୁଇଁ ଦେଇ ଦେଇଥିଲି ଖାଇବାର୍ କେ, ଆଉ ଇଟା ପଚରଉଥିଲି କେନ୍ତା ଲାଗୁଛେ ବୋଲି। ଭାତ୍ ଖାଏମି ଫେର୍ ବୋଇଲି, ବେଲେ ଭାତ୍ ଫେର୍ ଯୁଡ଼େ ଦେଇଦେଲି, ତରକାରୀ ଦେଲି, ରୁଟି ଫେର୍ ଦେଇଥିଲି। ହେଟା ପଚରଉଥିଲି କେନ୍ତା ଲାଗୁଛେ ବୋଲି। ତ ଇଟା ମୋର୍ ତରକାରୀ ହେଇଯାଇଥିଲାନ, ଆଉ ମୁଇଁ ଖାଇବାର୍ କେ ବି ଦେଇ ଦେଇଥିଲିନ। ବେଲେ ତରକାରୀ ଏତ୍ନା କରିଛେଁ। ଆଉ ଇଟା ଭାତ୍, ଇଟା ରୁଟି, ଇଟା ରୁଟି, ତରକାରୀ ଆର୍ ଭାତ୍ ଦୁହି ତିନିଟା ତାର୍ ମାନେ ମୁଇଁ କରିଦେଲି, 7:30 ତକ୍ ମୋର୍ ସବୁ ରେଡି ହେଇଗଲା। ଇଟା ଖାଉଛନ୍ ଇମାନେ, ବେଲେ ଇତାକୁ ମୁଇଁ ପଚରଉଥିଲି, କାଣା କାଣା ଖାଉଛ ରେ ଛୁଆମାନେ ବୋଇଲି। ଇଟା ମୋର୍ ଶାଶୁ ମା, ବସ ହେନ ଖ ବୋଇଲି, ଆଉ ଇଟା ଖାଉଛନ୍। ଇଟା ଖାଉଥିଲେ ଆଉ ମୁଇଁ ଭିଡିଓ ଟିକେ ବନେଇ ଦେସି ବୋଇଲି। ଇଟା ତରକାରୀର ଝୋଲ୍ ଆଏ। ଆମର୍ ବାବୁ ଛୁଆ ନାଇଁ ଖାଏ ତରକାରୀ ବନ୍ଧାକୁବି ବୋଲେ ସେଥିର୍ ଝୋଲ୍ ଝୋଲ୍ ଖାଏସି ବୋଲେ ସେ ତାକେ ମୁଇଁ ଝୋଲ୍ ହିଁ ଦେଇଛେଁ। ଇଟା ମୋର୍ ଶାଶୁ ମା ଖାଉଛନ୍। ଇଟା ମୁଇଁ ଟିଫିନ୍ ବଢ଼େଇ ଦଉଛେଁ ତାକର୍ ନେବେ ଯେନ୍। ଭାତ୍ ଦୁଇ ଜାଗା ଦେଇଛେଁ ଆଉ ଗୁଟେ ଜାଗା ତୁନ୍ ଦେଇଛେଁ। ଆଉ ସେ ତାକୁ ସବକୁ ନାସ୍ତା ଦେଇ ଦେଇଥିଲିନ, ମୁଇଁ କିଛି ବି ବ୍ରଶ୍ ବି ନାଇଁ କରିଥାଇ ହେତେବେଲେ। ବେଲେ ଇଟା ତାକର୍ ଟିଫିନ୍ଟା ଯୁଗୁରେଇ ଦେମି ଆଉ ମୁଇଁ ତେହେରେ ତାକୁ ବଟେଇ ବୁଟା ସାରଲେ ଯାକିର୍ ମୁଇଁ ଗଧା ବୁଡ଼ା କରମି ବୋଲି ଭାବିଥିଲି, ହେନ୍ତା ହିଁ କରମି। ତ ଇଟା ତରକାରୀ ତୁନ୍ ଦେଇକରି ତାହାକୁ ମୁଇଁ ତାକର୍ ଟିଫିନ୍ ଟୁଫନା ତାକର୍ ବେଗ୍ରେ ଭରି ଭୁରା ଦେଇକରି, ତ ଇଟା କାମ୍ କୁମା ପଠେଇ ଦେଇଥିଲିନ, ଆଉ ତାହାକୁ ବଟେଇ ବୁଟା ଦେଇକରି ମୁଇଁ ଆସ୍ଲି ଘରକେ। ଆସ୍ଲି ଘରକେ ବେଲେ ଦେଖିଲି ମୋର୍ ଶାଶୁ ମା ମୁନଗା ଶାଗ୍ ଯୁଡ଼େ କେନ୍ ଆଡ଼ୁ ଆନିଛନ୍, ବେଲେ ଇଟା ଉଡି ବୋଲାଲି, ଉଡି ଦେଲେ ତାପନେ, ଆଉ ମୁଇଁ ତାର ମୁନଗା ଗାଧି କରି ପଲେଇ ଆସ୍ଲିନ। ଇଟା ଆମର୍ ଜାନୁ, ଏ ପିଲାର୍ ନାଁ ଜାନୁ ଏ ନା। ଟାଇମ୍ ହେଲାନ 9 ବଜବା ଆଉ 15 ମିନିଟ୍ ଅଛି। ମୁଇଁ ଗାଧି କରି ପଲେଇ ଆଇଲି। ଲାଇନ୍ ପଲେଇ ଗଲେ ପାଏନ୍ ବନ୍ଦ ହେଇଯାଏସି ଇନୁ। ବେଲେ କେତେବେଲେ ଲାଇନ୍ ପଲେଇ ଗଲେ, ପାଏନ୍ ବନ୍ଦ ହେଇଗଲେ ଆର୍ ନାଇଁ ଆସେ। କାଁ କର୍ମା, ଗାଧବାର୍କେ ପଡ଼୍ସି ସକାଲୁ। ତ ଚାଲ ଭିଡିଓରେ ଦେଖାମି ରେସିପି ମୁନଗା ଶାଗ୍ କେନ୍ତା ରାନ୍ଧମି ଯେ ଭିଡିଓକେ। ଭିଡିଓ ଭଲ୍ ଲାଗିଲେ ଲାଇକ୍ ଟେ କରବ। ହାଇ ଟେ କହ ଗୋ। ହାଇ। ତୋର୍ ନାଁ କହିଦେ। ନା, ତିନିଟା ନାଁ। ତିନିଟା କହିଦେ। ସିନୁ, ଜାନୁ, ଜୋସେଫ। ଆଉ ଥରେ କହିଦେ। ସିନୁ, ଜାନୁ, ଜୋସେଫ। ତୋର୍ ନାଁ? ଇଟା ମୁଇଁ 12 ବଜେ ଖାଏଲି ମୋର୍ ଖାନା। ବାବୁ ଛୁଆ ପଢ଼ି ଯାଇଥିଲାନ, ପଠେଇ ଦେଇଥିଲିନ ତାହାକେ କେତେବେଲୁ। ଆଉ ମୁଇଁ ପୁରା ଟିଭି ଘାଏ ଦେଖିଲି ଦେଖିଲି, ଆଉ ଇଟା ମୋର୍ ଭାତ୍ ବଢ଼ାଲି, 12:30 ସାଏଦ୍ ହେଇଥିଲା, ହଁ, 12:30 ହେଇଥିଲା। ଇଟା ମୋର୍ ଭାତ୍ ବଢ଼ାଲି ଆଉ ମୁଇଁ ଖାଏବାର୍ ଲାଗି ବସ୍ଲି। ତରକାରୀ, ମୁନଗା ଶାଗ୍ ଆଉ ଆଲୁ ପୁଟଲ୍ ଇଟା ରାନ୍ଧ୍ଲି ଟିକେ ଆଉ ଭାତ୍। ଇଟା ମୋର୍ ଆଜିରର୍ ଦୁଇପହରର୍ ଖାନା, ଇଟା ମୁଇଁ ଖାଇଥିଲି। ଆଉ ସାନ୍ ବାବୁ ଛୁଆ ଶୁଇଥିଲା ହେତିବେଲ୍କେ, ନାଇଁ ଉଠିଥାଇ, ବେଲେ ତାହାକେ ଉଠେଇ କରି ଆମେ, ତ ଇଟା ମୁଇଁ ଉଠି ପଡ଼ଲି, କେତେ ବାଜିଥିଲା କହ ତ? 4 ବାଜିଥିଲାନ। ବେଲେ ଆମର୍ ବାବୁ ଛୁଆ ପଢ଼ି ଆସ୍ଲା ଘରକେ ଛୁଟି, ଆଉ ତାପରେ କବାଟ୍ ପିଟଲା ବେଲେ ଯାକି ଆମେ ଉଠିଛୁଁ, ତାର୍ ମାନେ ଆମେ ଶୁଇ ପଡ଼ିଥିଲୁ ଦୁହି ମା ପୁଅ, ଆମେ, ସାନ୍ ବାବୁ ଆର୍ ମୁଇଁ। ତ ଇ ଜାଗାରେ ଆମର୍ ବାବୁ ଛୁଆ ଆମର୍ ସାନ୍ ବାବୁକେ ପଢ଼ଉଥିଲା, କାଣା କାଣା କହୁଥିଲା, ତାହାକେ ପଚରୁଥା କି ଜାତୀୟ ପକ୍ଷୀ କିଏ, ଜାତୀୟ ପଶୁ କିଏ ବୋଲି ତାହାକେ ପଚରୁଥାଏ ବେଲେ ତାକର୍ ଭିଡିଓ ଟିକେ ମୁଇଁ ବନେଇ ପକାଲି। ସେ ଛୁଆଟା ସେ ଯେନ୍ତା କହୁଥାଏ, ସେ ସେନ୍ତା କହୁଥାଏ। ଅଜବ୍ କଥା, ଛୁଆମାନେ ଛୁଆମାନଙ୍କୁ ପଢ଼ଉଛନ୍ ଲେଖେ ଲାଗଲା। ସେ ତାକେ ପଚରଉଛେ, ବେଲେ ଇଟା ତାକର୍ ଭିଡିଓ ଟିକେ ବନେଇ ପକାଲି। ତ ଇଟା ହେଇଯାଇଥିଲା ରାତିରର୍ 8 ବଜବା 15 ମିନିଟ୍ ଥିଲା। ତ ଦୁହି ବାବୁ ଛୁଆ ଶୁଇବାର୍ ଲାଗି କାନ୍ଦୁଥିଲେ, ବେଲେ ଇଟା ତାର୍ ବାପା ଆଇଲେ, ଆଲୁଚପ୍ ଧରିକରି ଆସିଥିଲେ। ତ ମୁଇଁ ଅଣ୍ଡା ଇନ ଘିନି ବଲାଲି, ଆଉ ଅଣ୍ଡା ଅମଲେଟ୍, ଦାଏଲ୍, ଆଲୁଚପ୍, ନୁନ୍, ମିର୍ଚା, ପିଆଜ୍ ଆଉ ମୁନଗା ଶାଗ୍ ଟିକେ ଥିଲା ବେଲେ ସେଥି ଆମର୍ ରାତିରର୍ ଖାନା ସରିଗଲା। ଭିଡିଓଟା ଯଦି ଭଲ୍ ଲାଗିଥିବା ବେଲେ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ଗୁଟେ ଲାଇକ୍ଟେ କରବ। ଆଜିରର୍ ଭିଡିଓ ଏତେରେ ସରଲା। କାଲି ଭେଟ୍ ହେମା ଗୁଟେ ନୂଆ ବ୍ଲଗ୍ରେ। तब तक के लिए ବାଏ ବାଏ। ଲାଇକ୍ଟେ କରିଦେବ।